ହେ ମୋର୍ ଶିକ୍ଷିତ ସମାଜ, ଜୀବଶ୍ରେଷ୍ଠ ମନୁଷ୍ ମାନେ, ଇଟା ଯେନ୍ ଆପଣ ମାନେ କାମ କରୁଛନ୍, ଭଲ୍ କାମ ଏ କେଁ? ଖାଦ୍ୟକେ ଇ ଭଲିଆ ନଷ୍ଟ କରବାରଟା ଶିକ୍ଷିତର ପରିଚୟ ଏ କି ଅଜ୍ଞାନତା, ଅମାନବିକତାର ପରିଚୟ ଏ? ଖାଦ୍ୟର ଅଭାବେ ଭୁକେ ଶୋଉଥିବାର ଲୋକର କଥା ଟିକେ ଭାବୁନ୍, କୁପୋଷଣରେ ହାଡ଼ ଖଣେ ଧରୁଥିବାର ଗରିବ ଛୁଆମାନଙ୍କର କଥା ଟିକେ ଭାବୁନ୍, ନିଜର ରକତକେ ପାଏନ୍ କରି କଠିନ ପରିଶ୍ରମ କରୁଥିବାର ଚାଷୀମାନଙ୍କର କଥା ଟିକେ ଭାବୁନ୍। ନିଶ୍ଚିତ ଭାବେ ସମସ୍ତଙ୍କର ମୁଡ୍ ତଲ୍ ହେଇଯିବା। ଇଟା ସବୁ ଲୋଭର କାରଣେ। ଖାଇ ପାରୁ ନି ପାରୁ ଆମର ମାନଙ୍କର ଅଧିକା ମାଗବାଟା କାହିଁ ନି ଯେ। ଯାହାର ପେଟେ ଗର୍ସେ ବି ଭାତ ନାଇଁ ଧରେ, ହେନ୍ତା ଛୁଆମାନକୁ ନେଇକରି କିଛି ଲୋକ ଏକ୍ସଟ୍ରା ଖଲି ଦନାରେ ପେଗ୍ ଲେଖା ଖାନା ଛିନବେ ଆଉ ବର୍ବାଦ କରବେ। ନିଜର ସାଙ୍ଗେ ଖୁଆଇ ଦେବାର କଥା, ନାଇଁ ହେଲେ ଯେତ୍କି ଖାଇ ପାରବା ସେ ଛୁଆ ଲାଗି ହେତ୍କି ମାଗବାର କଥା। କିନ୍ତୁ ଇ ସବୁ କଥାକେ ଆମେ ସମସ୍ତେ ଛୁଟିଆ କଥା ବୋଲି ମାନି ନେସୁଁ ଆଉ କିଏ ଧ୍ୟାନ ବି ନି ଦଉଁ, ଯେନ୍ଟା କି ଇଟା ଗୁଟେ ଗମ୍ଭୀର ଆଉ ମୁଖ୍ୟ ଚିନ୍ତାର ବିଷୟ ଏ। ଖାଦ୍ୟର ନଷ୍ଟ ସାଙ୍ଗେ ଟଙ୍କା ପଇସାର ବି କ୍ଷୟ ହେଉଛେ, ମାନବିକତା କମି ଯାଉଛେ, କିଛି ଲୋକର ଭୁକେ ବି ଦିନ ଯାଉଛେ, ତାର ସାଙ୍ଗେ ସାଙ୍ଗେ ବାୟୁ ପ୍ରଦୂଷଣ ବି ହେଉଛେ। ମୁଇଁ ସବକୁ ହାତ ଯୋଡ଼ି କରି ଅନୁରୋଧ କରୁଛେଁ, ଯେତ୍କି ଖାଇବେ ହେତ୍କି ମାଗୁନ୍, ଆଉ ଯେନ୍ ମାନେ ବାଣ୍ଟୁଛନ୍ ଦେଖି ଚାହିଁ କରି ବାଣ୍ଟୁନ୍। ଖାଦ୍ୟକେ ସମ୍ମାନ ଦେଉଁ, ଖାଦ୍ୟ ହିଁ ଆମର ଜୀବନ ଏ। ଅଜାଣତରେ ମୋର୍ ବି ଯଦି ଏନ୍ତା ଭୁଲ ହେଇଛେ ତ ମୁଇଁ ବି ଦୋଷୀ ଏ।